ହାଇ ସାଙ୍ଗମାନେ, ନୂଆ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ ଜଣାଉଛି, ନୂଆ ବ୍ଲଗ୍‌ତେ। ଆଜି ଆମେ ନୀଲଗିରି ଗଛ ଚାରା ରୋପି ଆଇଛେ ଆମର ଗାଁ ତାଞ୍ଚି। ଗାଁ ବୋଲେ ଜଙ୍ଗଲ, ଜଙ୍ଗଲନେ ନୀଲଗିରି ବାଟେ ଚାକୁଣ୍ଡା ଗଛର ଲାତେ ବାଟେ ନାଁ କରଲା, ନାଁ କରବା ଲାଗି ଲୋକ୍ କହିଲେ କି ନୀଲଗିରି ଚାରା ରୋପି ଦଉ ବୋଇଲେ ସେ। ଏଟାର ଲାଗି ଆଜି ନୀଲଗିରି ଚାରା ରୋପି ଆଇଛେ। ଦେଖୁଛେ ତ ସାଙ୍ଗମାନେ, ବାଟଲେ ଆମର ଗାଁ ଜଙ୍ଗଲ ଏତେ ବଢ଼ିଆ ଅଛେ ଜଙ୍ଗଲ। ଦେଖୁଛେ ତ ସାଙ୍ଗମାନେ, ଆମର ଗାଁତେ କେନ୍ତା ଭିଉ ଆଇଲା ହେଲେ ମୋବାଇଲ ବାଦେ ଜଣାଇଲା। ଆର୍ ଲାଇକ୍ କରବାକ୍ ନାଇଁ ପାସରେ, ନୂଆ ଲୋକ୍ ଦେଖବାର୍ ଚାହେଲେ ଆର୍ ନୀଲଗିରି ଚାରା ରୋପବାର୍ ଲାଗି ଦେଖିକରି ସବସ୍କ୍ରାଇବ୍ କରବାକ୍ ନାଇଁ ପାସରା। ଆର୍ ଘଣ୍ଟିକେ ଦବାଇବାକ୍ ନାଇଁ ଭୁଲା। ଆର୍ ଅଲ୍‌ନେ ରଖିରା ନୀଲଗିରି ଚାରା ଭିଡ଼ିଓ ନୂଆ ନୂଆ ଭୁଲା। ଆର୍ ଅଲ୍‌ନେ ରଖିରା ନୀଲଗିରି ଚାରା ଭିଡ଼ିଓ ନୂଆ ନୂଆଟା ଆମେ ତମର ଲାଗି ପହଞ୍ଚେଇ ସାଙ୍ଗମାନେ। ଦେଖବାର୍ ନୀଲଗିରି ଚାରା ଏତେ ଏତେ ଦେଖବାର୍ ସାଙ୍ଗମାନେ, ନୀଲଗିରି ଚାରା ଗୋଟେ ଆମେ ଏତେ ଗୋଟେ ରୋପି ଦଉ ବୋଲତେ ଆଇଲୁ। ଆରେ ରୋପିଲୁ, କେତେକ ରୋପିକରି ଗୋଟେ ଭିଡ଼ିଓ ବନେଇ ଦଉ ବୋଲତେ ଆଇଲୁ। ଦେଖବାର୍ ତ ସାଙ୍ଗମାନେ, ନୀଲଗିରି ଗଛ ରୋପବାଟା ଏନ୍ତି କରି ଏନ୍ତି ରୋପବାର ବୋଲତେ ତ ଜାନା ହୁଏ ସବୁ ନା, ତୁମେ କାଟି ସାଙ୍ଗମାନେ। ଦେଖ ସାଙ୍ଗମାନେ, ଏତେ ଆମେ ଘରକେ ଯିବା କାଜେ ବାହାରଲୁ ନେ ତ ସନ୍ଧ୍ୟା 6ଟା ଟାଇମ୍ ହେଇଗଲା ଏବେ। ଏବେ ସବୁ ଲୋକ୍ ଫେରେ ଚାରା ଧରି କରି ବାହାରି ଆଇଲୁ ଘରକେ ଆଇବାକୁ। ଘରେ ବାହାରି ସେଠିକି ସାମାନ ପତ୍ର କଲେ କଣ ବୋଲତେ ଆମେ ଗୋଟେ ଜାଗାକେ ଦଗଲୁ। ଦେଖ, ଏତେ ଅଛେ ସବୁ ଲୋକ୍, ଆମର ଗାଁର ପାର ଲୋକ୍ ଅଛେ। ଦେଖ ସାଙ୍ଗମାନେ, ନୀଲଗିରି ଚାରା ଧରିକରି ଆଇଛେ ଗୋଟେ ଘରେ ଯିବାକୁ ଅଛି। ଏତେ ସବୁ ଲୋକ୍ ଆଇଲୁ। ନୂଆ ଦେଖବା ଲୋକ୍ ସବସ୍କ୍ରାଇବ୍ କର, ବେଲ୍ ଆଇକନ୍ କେ ଦବାଇ କରି ଅଲ୍ ଉପରେ କ୍ଲିକ୍ କରିଦିଅ। ଆରେ ଲାଇକ୍ କରବା ନାଇଁ ପାସରା। ଏମିତି ନୂଆ ନୂଆ ଭିଡ଼ିଓ ଦେଖବାକେ ଚାହିଁଲେ ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ବେଲ୍ ଆଇକନ୍ କେ ଦବାଇ କରି ଅଲ୍ ଉପରେ ରଖିର। ଏମିତି ନୂଆ ନୂଆ ଭିଡ଼ିଓ ଦେଖବାର ଲାଗି କରି ଏମିତି ଆମେ ଜୁହାର କରଲୁନି। କାହିଁକି ଆମର ୟୁଟ୍ୟୁବ୍ ଲଗେ ସାଙ୍ଗସାଥି ଲଗେ ସେୟାର କରିଦିଅ। ଆରେ ଏମିତି ସବୁ ଏତେ ଆଇଲୁନି, ଆସିକରି ଲଗେ ସବୁ ଲୋକ୍ ଜମା ହେଇକରି ସଙ୍ଗାଇବାର ସଙ୍ଗାଇଲୁ। Thank you video.